ଜୟ ମା ଗାୟତ୍ରୀ, ଜୟ ମା ମାଣିକେଶ୍ୱରୀ, ସବକେ ମୋର୍ ଜୁହାର। ଆର୍ ଗୁଟେ ନୂଆ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ କରୁଛେଁ। ଆଜି ମୁଇଁ ଆମ ଘରକେ ଆସିଛେଁ। ଦେଖ, ଇଟା ହଉଛେ ଆମ ଘର। ଆଉ ଆମ୍ମା ଭାଜି ଶାଗ୍ ବାଛୁଛନ୍ ରାନ୍ଧବା କାଜେ। ଇଟା ହଉଛେ ଆମ୍ମା, ଦେଖ। ତ ଆଜି ଫ୍ୟାମିଲି କାଜେ ଟିକେ ଟାଇମ୍ ଦେମା। ଇଟା ଆମେ ବାଛୁଛୁଁ ଗାଏସ୍, ଭାଜି ଶାଗ୍, ଦେଖି ପାରୁଥିବେ, ରାନ୍ଧବା କାଜେ। ସବୁ ଲୋକ୍ କହେସନ୍ ଆମକେ ଦେଖିକରି ଯେ ତମେ ହିରୋ ବାଗିର୍ ବୁଲୁଛ ବୋଲେ ବଡ଼ ବଡ଼ ଘର ଥିବା ବୋଲିକରି, ହେନ୍ତା କିଛି ନାଇଁ। ଦେଖ, ଆମେ ଇ ଝାଟି ମାଟି ଘରନେ ରହିସୁଁ, ଇଟା ଆମର୍ ଘର ରହିବାଟା, ଦେଖି ପାରୁଥିବ ଗାଏସ୍। ତ ଚାଲ, ଫୁଲ୍ ଏରିଆ ମୁଇଁ ତମକେ ଦେଖଉଛେଁ, ଆମର୍ ଫ୍ୟାମିଲିରଟା, ଆମେ କେନେ ରହିସୁଁ। ତ ଚାଲ, ଆମର୍ ଡାର୍ଲିଂ ସାଙ୍ଗେ ଟିକେ ମିଶେଇ ଦେମା। ଇଟା ହଉଛେ ଆମର୍ ଡାର୍ଲିଂ। ହାଏ। ଇଟା ହଉଛେ ମୋର୍ ଡାର୍ଲିଂ, ମୋର୍ ଜୀବନରୁ ବି ଅଧିକା ମୁଇଁ ଭଲ୍ ପାଏସି। ଇମାନଙ୍କର କାଜେ ବୋଲି ମୁଇଁ ଆଜି ବଞ୍ଚିଛେଁ। ଦେଖ, ସାନ୍ ବେଲେ ଗୁଟେ ବହୁତ ପ୍ରୋବ୍ଲେମ୍ ହେଇଥିଲା, ସେମାନେ ସଲ୍ଭ କରିଛନ୍ ସେଟା। ଚୁମା ଗୁଟେ ଦେଇଦେଲି ଆର୍ ସେ ଖୁସିରେ। ଗାଏସ୍, ମୋକେ ସୋୟାବିନ୍ ବଡ଼ି ଖୁବ୍ ଭଲ୍ ଲାଗ୍ସି, ତ ମୁଇଁ ଆଜି ସୋୟାବିନ୍ ବଡ଼ି ଖାଇବି। ତ ଘରେ କହିଲି ଭାଜି ଦିଅ ବୋଲିକରି, ତ ରେଡ଼ି କରୁଛନ୍ ଇଟା। ଆଉ ରେଡ଼ି ହେଇଯାଇଛେ। ଇଟା ହଉଛେ ଲେସୁନ୍, ଦେଖ, ଇଟା ଲେସୁନ୍ ଆଚାର ମୁଇଁ ଖାଉଛେ। ଟେଷ୍ଟ ବଢ଼ିଆ ଅଛେ। ଲେସୁନ୍‌କେ ଭାଜି କରି ମୁଇଁ ଖାଇଥିଲି, ବାକି ଲେସୁନ୍ ଆଚାର କେବେ ନାଇଁ ଖାଇଥିଲି। ବଢ଼ିଆ ଅଛେ ଟେଷ୍ଟ। ଇଟା ହଉଛେ ଆମର୍ ରେଡ୍ ହିରୋ। ହଁ, ବୁଢ଼ା ଦା, କେନ୍ତା ଅଛ? କେନ୍ତା ଅଛେ? ଶୀତେ ମରି ଯାଉଛେ। ଏ ବୁଆ, ଶୀତ ଲାଗୁଛେ? କାଣା କହେମି ଆରୁ, ଦାଦାକେ ବେଶୀ ଶୀତ ଲାଗୁଛେ ପରେ। ବୁଢ଼ା ବୁଢ଼ୀ ଲୋକକେ ତ ବେଶୀ ଶୀତ ଲାଗ୍ସି ଆଜିକାଲି, ଜାନି ପାରୁଥିବ। ଗାଏସ୍, ଦେଖି ପାରୁଥିବ, ଆମ ଅଜା ବତମ୍ ବାଲା ସ୍ୱେଟର ମାଗୁଛନ୍ ମୋକେ, ମୁଇଁ କାଏଁ ଯେ କପଡ଼ା ବିକସି କି ନାଇଁ, ହେଥିର୍ କାଜେ। ଦେଖ, ବର୍ତ୍ତମାନ ଅଜା ଖାଉଛନ୍ ଏବେ। ହାଏ ମାର୍ ଦିଅ, ହାଏ କର।